Hello everyone, welcome to my YouTube channel. ତ ଆଜିର୍ ଭିଡିଓରେ ଆମେ ସମ୍ବଲପୁରୀ ଟୁ ଇଂଲିଶରେ କଥାବାର୍ତ୍ତା ହେମା, ବୁଝିହେଲା? ତ ଏଥିର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖ। ଚାଲ, ଡେରି ନାଇଁ କରିକି ଷ୍ଟାର୍ଟ କର୍ମା ଆମେ। ତ ଫାର୍ଷ୍ଟ ସେଣ୍ଟେନ୍ସ, ମୋର୍ ସାଙ୍ଗେ କଥା ଲାଗ। କାଣା? ମୋର୍ ସାଙ୍ଗେ କଥା ଲାଗ, କାଣା କହେମା ଇଂଲିଶରେ? Talk to me. କାଣା? Talk to me. ମୋର୍ ସାଙ୍ଗେ କଥା ଲାଗ, ଆମେ talk to me କହେମା। ନେକ୍ସଟ ସେଣ୍ଟେନ୍ସ, ଇଟା ତୁମର୍ ଲାଗି। ଇଟା ତୁମର୍ ଲାଗିକେ ଆମେ କାଣା କହେମା? This is for you. This is for you. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ଆମେ ତମକୁ ମନେ ପକାମୁ। We will miss you. We will miss you. ଆମେ ତମକୁ ମନେ ପକାମୁକେ ଆମେ କାଣା କହେମା? We will miss you. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ତୁମେ କେନ ଅଛ? ତୁମେ କେନ ଅଛକେ ଆମେ କାଣା କହେମା ଇଂଲିଶରେ? Where are you? Where are you? ତୁମେ କେନ ଅଛ? ବୁଝିହେଲା? ସୋ ନେକ୍ସଟ ସେଣ୍ଟେନ୍ସ, ମୁଇଁ ଅଫିସରେ ଅଛେଁ। ମୁଇଁ ଅଫିସରେ ଅଛେଁ। I am at office. I am at office. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ମୋର୍ ଲାଗି ଅପେକ୍ଷା କର। ମୋର୍ ଲାଗି ଅପେକ୍ଷା କରକେ ଆମେ wait for me. Wait for me. ବୁଝିହେଲା? Wait for me କହ। ମୁଇଁ ଆସୁଛେଁ। ଯଦି ଆମେ ଆସୁଥିମା ତ ମୁଇଁ ଆସୁଛେଁକେ କାଣା କହେମା ଆମେ? I am coming. ମୁଇଁ ଆସୁଛେଁ। I am coming. ମୁଇଁ ଆସୁଛେଁ। ଦେନ୍, ମୁଇଁ ଘରକେ ଯାଉଛେଁ। ମୁଇଁ ଘରକେ ଯାଉଛେଁକେ ଇଂଲିଶରେ କାଣା କହେମା? I am going to home. I am going to home. Then sentence, ମୁଇଁ ଅପେକ୍ଷା କରମି। I am waiting. ମୁଇଁ ଅପେକ୍ଷା କରମିକେ ଆମେ I am waiting ବୋଲିକରି କହେମା, ବୁଝିହେଲା? ତ ନେକ୍ସଟ ସେଣ୍ଟେନ୍ସ ନିକେ ଆମେ ଫେର୍ ଥରେ ଯିମା। ମୋର୍ କେନ୍ସି ଅସୁବିଧା ନାଇଁନ। ମୋର୍ କେନ୍ସି ଅସୁବିଧା ନାଇଁନକେ ଆମେ ଇଂଲିଶରେ I have no problem. I have no problem ବୋଲିକରି କହେମା। ତ ନେକ୍ସଟ ସେଣ୍ଟେନ୍ସ ନିକେ ଆମେ ଏଛେନ୍ ଯିମା। ମତେ ବାଧ୍ୟ କରନି। ମତେ ବାଧ୍ୟ କରନିକେ ଆମେ ଇଂଲିଶରେ କାଣା କହେମା? Don't force me. Don't force me. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ମୋର୍ ସାଙ୍ଗେ କଥାବାର୍ତ୍ତା କରନି। ମୋର୍ ସାଙ୍ଗେ କଥାବାର୍ତ୍ତା କରନିକେ ଆମେ ଇଂଲିଶରେ Don't talk me. Don't talk me. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ବେଶୀ ଚିନ୍ତା ନାଇଁ କର। Don't think too much. Don't think too much. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ନି ଜାନି କାଁ ହେଲା ଯେ। ନି ଜାନି କାଁ ହେଲା ଯେ। Don't know why. Don't know why. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ମୁଇଁ ନାଇଁ ଜାନି କାଣା କରମି। ମୁଇଁ ନାଇଁ ଜାନି କାଣା କରମି। I don't know what to do. I don't know what to do. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ ନିକେ ଏଛେନ୍ ଆମେ ଯିମା। କିଛି ନାଇଁ କହ। କିଛି ନାଇଁ କହ। Don't say anything. Don't say anything. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ଦୟା କରି କିଛି କହ। ଦୟା କରି କିଛି କହ। Please say something. Please say something. କାଣା କହେମା? ଦୟା କରି କିଛି କହକେ please say something. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ଇଟାକେ ଆର୍ ଥରେ କର। ଇଟାକେ ଆର୍ ଥରେ କର। Say it once more. Say it once more. ବୁଝିହେଲା? ନେକ୍ସଟ ସେଣ୍ଟେନ୍ସ, ପଛେ ଦେଖା ହେମା। ପଛେ ଦେଖା ହେମାକେ ଇଂଲିଶରେ ଆମେ କହେମା See you later. See you later. Then next sentence, ଇଠାନୁ ବାହାରି ଯ। ଇଠାନୁ ବାହାରି ଯକେ ଆମେ ଇଂଲିଶରେ Get out from here. Get out from here କହେମା। ବୁଝିହେଲା? ମୁଇଁ ତମକୁ ବହୁତ ପସନ୍ଦ କରସିଁ। ମୁଇଁ ତମକୁ ବହୁତ ପସନ୍ଦ କରସିକେ ଇଂଲିଶରେ କାଣା ହେବା, ଟ୍ରାନ୍ସଲେଟ୍ କରବ ଆର୍ କମେଣ୍ଟ ସେକ୍ସନରେ କମେଣ୍ଟ କରବ। ତ ଫାଇନାଲି ଆଜିର୍ ଭିଡିଓରେ ଏତ୍କି। ଦେଖା ହେମା ଆମେ ନେକ୍ସଟ ଭିଡିଓରେ। ଯଦି ଆପଣମାନେ ଆମର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍ ବୋଇଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ କରବାର୍କେ ନାଇଁ ଭୁଲବେ। ତ ରହୁଛେଁ।